ଏ କେନ୍ଟା ନୁ? ଏତେ ସେଦିନ ଚନ୍ଦ୍ରମୁଖୀ। ଏ, ଲକା ଲକା, ନାଇଁ, ନାଇଁ, ନାଇଁ। ଏ, ଉମା, ଲକା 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 ଲକା। Hello everyone, welcome back to my channel. I hope ତମେମାନେ ଭଲ୍ ଥିବ ଗାଇଜ୍। ଆମେ ବି ଭଲ୍ ଅଛୁ, ଟିକେ ଟିକେ, 50 ଆର୍ 50 ନେ। ଆରୁ ଦେଖ, ଇଟା ଆମର ନିବି, ସେ ଆର୍ମି କରି ୟେଲୋ ୟେଲୋ ଘିନିଛୁ। ଆରୁ ମଞ୍ଜୁକେ ତ ତମେମାନେ ଜାନିଛ ନା, ତାର ଇଣ୍ଟ୍ରୋଡକ୍ସନ୍ ଦେବାକେ ନି ପଡ଼େ ନା। ଆରୁ ଆମର ଆଡ଼େ କିନି ଆଜି ବର୍ଷା ଟିକେ ଟିକେ ହଉଛେ, ଆର୍ କିନି ଆଡ଼େ ବର୍ଷା ହଉଛେ, କମେଣ୍ଟ କହେବ। ଆରୁ ନିବିକେ କେନ୍ତା ଜର୍ ହଉଥିଲା ଦେଖ, ଜର୍ ହଉଥିଲା ଯେ ସୁଡ଼ସୁଡ଼ା ଦିଶୁଛେ ଦେଖ। ଆରୁ ଚୁଟି ଚୁଟା ବି ନି ବନାବା, ତାର୍ ଗୋଡ଼ ଫୁଲିଥିଲା ଜାନସ ତ। ନୂଆଖାଇ ସରଲା କେ ଖୁବ୍ ଜର୍ ମାନେ ହେଇଯାଉଛେ। ତମର୍ ବାଟେ ମାନେ ବି ହଉଛେ କେଁ ଯେ କମେଣ୍ଟରେ କହେବ। ଆରୁ ଏନ୍ତା ପାଏନ୍ ମାରୁଥିଲା ଟିକେ ଟିକେ, ତ ଆମେ ଭାବନୁ କି ଭିଡ଼ିଓ ଗୁଟେ ବନା ହଉଁ। ଖୁବ୍ ଦିନନୁ ଭିଡ଼ିଓ ନି ବନଉଥି, ଭଲ୍ ନି ଲାଗୁଥି ଯେ। ଆରୁ ଯେନ୍ ବି ଭିଡ଼ିଓଟେ ଅପଲୋଡ଼ କରିଛେଁ, ସେଟା ତ ବେଶୀ ଦିନେ ବନେଇଥିଲି, ଆରୁ ପୋଷ୍ଟ ନି କରିଥିନି ନା ସେଟା। ତ ସେଟା ୟୁଟ୍ୟୁବ୍ ଷ୍ଟୁଡ଼ିଓରେ ଥିଲା, ତ ପୋଷ୍ଟ କରିଦେଇଛେଁ ସେଟା। ଆରୁ ବହୁତ ଦିନ ପରେ, ଗୋଟେ ସପ୍ତାହ ପରେ ଏଟା ଭିଡ଼ିଓ ବନେଇଛେଁ ଭଲସେ ନା, ହଏ, ଗୋଟେ ସପ୍ତାହ ନା। ତ କାଣା କହବାକେ ଚାହୁଁଛ କୁହ, କୁହ ଦୁଇ ଲୋକ୍। ଏମାନେ କିଛି କହବାକେ ନି ଚାହେଁବାର୍, ଚୁପ୍ ଥିମୁ ବୋଲୁଛନ୍। ତ ଗାଇଜ୍, ଆଜି କେନ୍ତା ବର୍ଷା ହଉଛେ, ତ ଆମେ କେନ୍ ଆଡ଼େ ଯିମୁ? ଆଜି ମୁଇଁ ଏମାନକେ ଗୋଟେ ମାନେ ପଚରାବି, ସେମାନେ ଜାନବେ କି ନି ଯେ। ସେଟା କେଁ ଭାଷା ଯେ ମୁଇଁ ବି ନି ଜାନେ ଆଜି ତକ୍, ମାନେ ମୁଇଁ ହେଟା ଛୋଟ୍ ବେଲନୁ ଶିଖି ଯାଇଛେଁ ନା। ଏକ୍ଚୁଆଲି ନେ ତାକେ କେଁ ଭାଷା କହେସନ୍ ଯେ ମୁଇଁ ଆଜି ତକ୍ ସନ୍ଧାନ ନି ପାଇ ପାରବାର୍। ତମେମାନେ ବି ଜାନସ କେଁ ଯେ କିଏ କିଏ ବୁଝବ ବୋଇଲେ କମେଣ୍ଟରେ କହେବ ମକେ, ଆରୁ ନାଇଁ ବୁଝ ବୋଇଲେ ବି କମେଣ୍ଟରେ କହେବ, ଆମେ ନି ବୁଝି ପାରି ବୋଲି କରି। ତ ଚାଲ ଷ୍ଟାର୍ଟ କରୁ, शुरू करूँ। Hello guys. समझ रहे हो? समझ रहे हो आप? ଆର୍ ଫଞ୍ଜଲି, କେରଫେ କରି ବରୁଛ? ଆର୍ ଏରଫେ ଦେଖ, ନିର୍ଫି ବି ଦିର୍ଫିତ୍ତା, ରିବନ ଫିର୍ ଫିତ୍ତା। ହେଡ଼ଫେଲୋ ଗାଇଜ୍ କୋ ରେ କାଣା? ବେଲେ ମୁଇଁ କାଁ ବେଲି କୋ? ଖେଲୁ, ଖେଲୁ ନା ବେଲୁ। ନାଇଁ, ହେଲୋ ଗାଇଜ୍ ବେଲି। କେରଫେ କରି ପାରୁଛ? ବେଲେ କାଁ କରୁଛୁ ବେଲି। ହଁ, ରାଇଟ୍, ରାଇଟ୍। 10 ମାର୍କ ମିଲଲା, 10ରୁ 10। ଆଉ କେରଫେନ୍ତା ଅର୍ ପଛେ ସର୍ ପାବେ। ଏଟା ତ ଗାଇଜ୍, କଲ୍ଟେ ଆସିଛେ, ଅର୍ଜେଣ୍ଟ କଲ୍ ହସ୍ପିଟାଲରୁ, ତ ଆମେ ଟିକେ ପରେ ଆସୁଛୁ। ତ ଫ୍ରେଣ୍ଡ, ଏକ୍ଚୁଆଲି କେନ୍ତା, ମୁଇଁ ନି କହେଲା ବେଶୀ କଥା। ଏକ୍ଚୁଆଲି ତାର୍ ବହେନ୍ ମାନେ ସାନ୍ଟା ବହେନ୍କେ ମାନେ ପେଟେନେ କେଁ ଗୁଟେ ହେଇଥିଲା କେନ୍ତା ଯେ ଏଟା BH ପାଟନାରେ ଅପରେସନ୍ କଲେ ଯେ ଗୋଟେ ସପ୍ତାହ ବାଗି ନି କେଁ, 8 ଦିନ ନି ହେଲା, 8 ଦିନ ପରା ରଖିଥିଲେ। ତ ଆଜି ମାନେ ଡିସଚାର୍ଜ କଲା, ତ ଆଜି ଆନୁଛନ୍ ନା, ତ ସେଟା ଆସୁଛୁ ନା ବୋଲି ଫୋନ୍ କରିଥିଲେ। ମାନେ ଖୁବ୍ ଛୋଟ୍ଟା, 2 ବର୍ଷ କି 1.5 ବର୍ଷ ହେଇଛେ ନି କେଁ, ସେଡ଼କିଟା, ମାନେ କେତେ ଗୁଲଗୁଲାର କଥା, ମାନେ ଖୁବ୍ ଦୁଃଖ ଲାଗ୍ସି ବଲ ତ। ଆମେ କଥା ବି ଭାବରେ ଦଉଛେ ନା, ଲାଗଲି, ଲାଗଲି ବୋଲଛେ। ତ ଯାହା ବି ହଉ, ମାନେ ସେ ଠିକ୍ ଠାକ୍ ହେଇଗଲା, ତାକେ ଭଲ୍ ହେଇଗଲା ବଲ ତ, ତାର୍ ପେଟ୍ ବି ଫୁଲିଥିଲା ଯେ ଭଗବାନ କୃପାରୁ ସେ ଭଲ୍ ହେଇଗଲା। ଯେ ଆଜି ଘରକେ ଆସିଛତ୍ ନା, ମୁଇଁ ତମମାନକେ ଦେଖାବି ଘରକେ ଆସଲେ। ଆଗ କେନ୍ତା ଥିଲା, ଏବେ କେନ୍ତା ଅଛେ, ଯେ ମୁଇଁ ନି ଦେଖବାର୍। ହେଦିନ କାଲି ପରଦିନ ଭିଡ଼ିଓ କଲ୍ କରିଥିଲେ ଯେ ଦେଖନୁ ହେଟା ତାକେ। ଛୋଟ୍ଟା ଲୋକ୍ ତ ଖାଲି ଧେଇଁବି ଧେଇଁ ବୁଲବି, କେଁ କରିବି ବୋଲଛେ, ଆର୍ କାନ୍ଦୁଛେ ବୋଲୁଥିଲେ। ତ ଗାଇଜ୍, ଚାଲ ସେଟା କ୍ୱେଶ୍ଚିନ୍ ମୁଇଁ ପଚରୁଛେ ଆମର ଅଞ୍ଜଲିକେ, ଆରୁ ସେ ସେଟାକେ ଟ୍ରାନ୍ସଲେସନ୍ ତ ନି ସେ ଯେ, ଏଇଟା ଓଡ଼ିଆ ଇଂଲିଶ ଟ୍ରାନ୍ସଲେସନ୍ କରବା, ମାନେ କହୁଛି ବୁଝିପାରୁଛି କି ନି। ତ ଏବେ କହିବି, ଆର୍ ଫାସ। ବେଲେ ଆସ ବେଲୁ। ହଁ, ଓ ଜାନଲୁ, ଦୁଇଟା ଆନ୍ସର୍ ଦେଇଛୁ ହେଁ। ଆରୁ କେରଫେ ସା ଖେରଫେଲ। ବେଲେ କେଁ ସା ଖେଲ ବେଲୁ। ହଁ, ତୁଇ ତୁମରଟା ଶୁନିଛୁ ନା ନେ, ଶିଖିଛୁ, ହେଥିର୍ ଲାଗି ଆନ୍ସର୍ ଦେଇ ପାରୁଛୁ। କେରଫେ ତେ ପଢ଼ୁଛ? ବେଲେ କେତେ ପଢୁଛୁ ବେଲୁ। ହଁ, କେତେ ପଢୁଛୁ ତୁଇ? କହିଦେ ସନେ। 7। ଆର୍ ଫାଲୁ ଶାଗ୍, ଜରଫନି ଶାଗ୍। ବେଲେ ଆଲୁ ଶାଗ୍ ଖେଲୁ, ଜହ୍ନି ଶାଗ୍ ଖେଲୁ ବେଲୁ। Good, good, good. ଆରୁ ନିର୍ଫି ବି ଦିର୍ଫିତା କେରଫେ କରଫରି ଜରଫାଇ ତିର୍ପିଲା ଆର୍ ଫାଇ ପାର୍ ପାକି କରଫଇ ଦିର୍ଫି ଆର୍ ଫାସଲୁ। ଇଟା ତୁଇ ବୁଝୁଛୁ ପା, ତୋର୍ କହି ପାରବୁ କି ନାଇଁ? କହ, କୋ ଆନ୍ସର୍ ଏ ବଡ଼ଟା। ନିବେଦିତା ଯାଇଥିଲା କହିଦି ଆରୁ ଆସ୍ଲା ନା କେଁ ବେଲି। ଏବେ ରହ, ଥ ନୁକା ଭାଇ, ଥ। ତ ତ ଗାଇଜ୍, ତମେମାନେ ବି ବୁଝି ପାରସ କେନ୍ତା କଥା ମାର୍କେଟ କମେଣ୍ଟରେ କହବ। ମାନେ ମୁଇଁ ଆଗ ଖୁବ୍ ରିହର୍ସାଲ୍, ମାନେ ଏଇଟା ପୁରା ସ୍ପିଡ୍ କହୁଥିଲି ନା, ଏବେ ଟିକେ ମାନେ ଖୁବ୍, ମୁଇଁ ଆକ୍ଚୁଆଲି ଏଇଟା ଖୁବ୍ ଛୋଟ୍ ବେଲୁ, ତୃତୀୟ ଚତୁର୍ଥ ଏତ୍କି ବେଲୁ ଆମେ ଶିଖିଯାଇଛେ ନା। ଆରୁ ଏନ୍ତା ତମେ କମେଣ୍ଟରେ କହେବ, ମୁଇଁ ସେଟାକେ ଭିଡ଼ିଓ କଲେ ମୁଇଁ ସେଟାକେ କହିଦେବି ନା। ଆର୍ ଆମର୍ ଆର୍ ଫାଡ଼େ ବରଫ ସାହେବ ହେଉଛି। କୋ। ବେଲେ ଆମର୍ ଗାଁ ବାଟେ ବର୍ଷା ହଉଛେ ବେଲେ। ନି, ହେନ୍ତା ନି ବୋଲି। ହଁ, ରାଇଟ୍ କଲୁ ନା ଯେ, ଆମର୍ ଗାଁ ନି ବୋଲି, ଆମର୍ ଆଡ଼େ ବର୍ଷା ହେଉଛେ ହେନ୍ତା ବେଲି। ଭିଡ଼ିଓ ଭର୍ ଭଲ୍ ଲାଗ୍ବା କି ତିର୍ପିଲେ ଚାର୍ ଫେନାଲ୍ରେ ନୁରଫୁଆ ତିର୍ପିରେ ସବସ୍କ୍ରାଇବ୍ କରି ପାରି ଦରଫେବ। ଏ କେମେଲିକୋ। ବେଲେ ଭିଡ଼ିଓ ଭଲ୍ ଲାଗୁଥିବା ବେଲେ ଲାଇକ୍, ସବସ୍କ୍ରାଇବ୍। ଲାଇକ୍ ନି ବୋଲି ନା, ଭିଡ଼ିଓ ଯଦି ଭଲ୍ ଲାଗିଥିଲେ, ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବ କହିଲି। ହେଲୋ ଗାଇଜ୍, ୱେଲକମ୍ କି ବୋଲବି ଗା? ୱେଲକମ୍ ଟୁ ମାର୍ ଭାଇ ଇରଫିଉ ଟୁ ଚାର୍ ଫେନାର୍ ଗାରଫା ଝିଅ ସୁରଫୋନା। ଇବା କେନ୍ତା କହିଲି ସୁରଫୋନା? ନିବେଦିତା, ନିର୍ଫି, ବେଦିପିତା, ଅଞ୍ଜଲି ଅର୍ ପଞ୍ଜଲି। ମୁଇଁ ହେରା ସୋନା ସୁରଫୋନା। ତରଫମେ ମାର୍ ଫେନେ କେର୍ ଫେନ୍ତା ଅର୍ ଫଚ, ଆର୍ ଫମେ ସବୁ ଭର୍ ଭର୍ ଅର୍ ଫଚୁ, ଟିରଫିକେ, ଟିରଫିକେ, ଆର୍ ଫାରୁ ଗିରଫିନି ମୋର୍ ବାର୍ ଫାଲ୍ କେ ଘିରଫିଚି ଦେର୍ ଫେଉଛେ। ହର୍ ଫସୁଚନ୍ ମୋର୍ କର୍ ଫତା ସୁନପୁରି କରି, ଆର୍ ମୁଇଁ କେନ୍ ଫେ କର୍ ଫାରବି ମନର୍ କର୍ ଫତା। ବୁର୍ ଫୁଜି ନାଇଁ ଫାରଲେ ହେଲେ କେନ୍ ଫେ କର୍ ପାରବି। ତର୍ ଫମେ ମାନେ ବୁର୍ ଫୁଜି ଚାହିଁଲେ କର୍ ଫାଇବ। କୁରକୁରି। ବୋଇଲେ କୁରକୁରି ବେଲୁ। ଆର୍ ଫାଲୁ ଚିରଫିପ୍ସ, ଚିରଫିପ୍ସ ଗା। ବୋଇଲେ ଆଲୁ ଚିପ୍ସ ବେଲୁ। ନାଇଁ, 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 ସେଟା ନାଇଁ। ଚରଫକଲେଟ୍। ବୋଇଲେ ଚକୋଲେଟ୍ ବେଲୁ ତୁଇ, ଚରଫକଲେଟ୍ ବେଲୁ ଯେ। ଚିରଫିକେନ୍। ଚକୋଲେଟ୍। ଚିରଫିକେନ୍ ବେଲୁ ତ ଚିକେନ୍ ବେଲୁ। ଚକୋଲେଟ୍। ଦାଲଫାଲି। ବେଲେ ଦାଲମା ବେଲୁ। ଦାଲି ବେଲି, ଦାଲି। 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 ମୋର୍ ଫଟନ୍ ଚରଫନା। ବେଲେ ମୋଟର ଚନା ବେଲୁ। ଆର୍ ଫାରୁ କେନ୍ ଫେନ୍ତା, ମୁଇଁ ତର୍ ଫର୍ ମାନକେ କରଫତାଟେ କରଫେଇ ଦଉଛେଁ। କାର୍ ଫାଲିର୍ କେନ୍ତା, ଆର୍ ଫାମେ ଜେର୍ ଫେଇ ଥିଲୁଁ, ତ ବରଫର୍ ସାହାର୍ ପେଲା ଧେରପେଇ ଧେରପେଇ ଆସ୍ଲୁଁ, ହିରଫିଟି ପଲୁ ମୋର୍ ଗୋଡ଼୍ ଫର୍ ଖରଫରିଆ ହେଇଗଲା, ଦୁର୍ ଫୁକଲା, ରାର୍ ଫାଟିନେ ସୋରଫେଇ ନେଇ ପାର୍ ପାରି ଜାର୍ ଫାନ୍ଲ। ଇରଫିଟାକେ ମୁଇଁ ମାର୍ ଫାଲିସ୍ କରଫାରି ମାଙ୍ଗଲି, ସେ ମୋର୍ ଫୁପ୍ ବି ନେଇ ସେ ସେର୍ ଫେଟା ଜର୍ ଫଲସି, କେର୍ ଫେନ୍ତା ରାଖବାଲା ମୁଇଁ କାର୍ ଫାନ୍ତି କାର୍ ବାନ୍ଧି ଶୋଇଲି। କାଏଁ କରବ? ଖୋଇଲି ତ ଲାଷ୍ଟ ନେ କାଏଁ କରବ ବୋଲଛି। ଏ କେନ୍ଟା ନୁ? ଏତେ ସେଦିନ ଚନ୍ଦ୍ରମୁଖୀ। ଇ, ଲକ ଲକ, ନାଇଁ, ନାଇଁ, ନାଇଁ। ଇ, ଉମା, ଲକ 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 ଲକ। ଆମ ଭାଇ କେନ୍ତା ମଜା କଲା ନେ? ଝଟକି ଗଲା। ଚାଲ ଗୀତ କୋ କେନ୍ ଫେନ୍ତା ହେ ଫେ ବାଜି। ଏର୍ ଫେର୍ ଅର୍ ଫଙ୍ଗ ବଲ୍ ଅର୍ ଫତା ତୋର୍ ଫର୍ ବିନା ନାର୍ ଫାଇ ବୁରୁଜେ ଧର୍ ଫନା ମର୍ ଫନ୍ ମର୍ ଫନ୍ ଆର୍ ଫାଇ ମର୍ ଡର୍ ଫଙ୍ଗ ଅର୍ ଫତା। କେନ୍ଟା ନୁ ତୁଇ ଦେ ତୁଇ। ଗୀତ ବାଜି ଗଲା କାଣା? कौन है ये लोग? कहाँ से आ ଗାଇଜ୍, ଗୀତ୍ ଫିତ୍ ମୁଇଁ କର୍ ଫଇ ନି ଜାନ୍ ପାରବାର୍, ଟିପି କେ ସିର୍ପିବାକେ ପଡ଼୍ ପଡ଼ବା, କର୍ ପେ କର୍ କାଜେ କି ମୁଇଁ ବେର୍ ଫେସି ଦିପି ନନୁ ଏର୍ ଫେନ୍ତା କର୍ ଫତା ନାଇଁ କହି ଫେବା, ସେର୍ ଫିତି ଲାଗି ଟିପି କେ ଗରଫର୍ ଗରଫର୍ ହେଇ ଫେଉଛେ। ତ ହୁଆ, ହୁଆ, ହୁଆ। ମୋର କେତେଟା ଦାନ୍ତ ଅଛି ତୋର? ତିନ୍? ମକେ ତ 32ଟା ନି ହେବାର୍, ତ ତୋକେ 32ଟା ହେଇଥିବା। ଇଟାକେ ହେଇଥିବା 12 12ଟା 24ଟା। କେତେଟା ହେଇଥିବା ଯେ? ଆମେ ଥୋଡ଼ି ନା ଗନି ଯୁଗେ। ମତେ 24ଟା ଦାନ୍ତ। ତ ଗାଇଜ୍, ମତେ 10ଟା ଅଛି, 10ଟା, 10ଟା। ଏ ର, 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 ଟିକେ ମୁଁ ଭିଡ଼ିଓ ଟିକେ ଏଣ୍ଡ କରସି। ତ ଗାଇଜ୍, ଏବେ କିନି ଆମେ ଖାଇ ଯାଉଛୁ। ଆରୁ ଏଟା ତ ସର୍ଟ ଭିଡ଼ିଓ ଥିଲା ବୋଲେ ତ, ଆରୁ ଆମେ କାଇଁ କାଇଁ ବୁଲି ବୁଲି ଭିଡ଼ିଓ କରମୁ। ତ ଗାଇଜ୍, ଯଦି ଭିଡ଼ିଓ ଭଲ ଲାଗିଥିଲେ ଲାଇକ୍, ସେୟାର ଆଉ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ, ଆଉ ଅଲ୍ ନୋଟିଫିକେସନ୍ କେ ପ୍ରେସ୍ କରିଦେବେ, ଯେତେବେଲେ ବି ମୋର ନୂଆ ଭିଡ଼ିଓ ଆସବା ତମମାନେ ଦେଖିପାରବ। ତ ଗାଇଜ୍, ରେଡ୍ ଫାଉଚୁଁ, ବାର୍ ଫାଏ, ବାର୍ ଫାଏ, ବାର୍ ଫାଏ। ବାର୍ ଫାଏ, ବାର୍ ଫାଏ। ବାର୍ ଫାଏ, ବାର୍ ଫାଏ।